ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଲକ୍ଷ୍ମୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଲକ୍ଷ୍ମୀକେ। ଆଉ କେନ୍ତା ଅଛ ସମସ୍ତେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଏଜ୍ ହେଇଗଲାନ ମଙ୍ଗଳବାର, ଆଉ ଟାଇମ୍ ହେଇଗଲାନ ଇହାଦେ 10 ବାଜିଗଲାନ, ଆଉ ମୁଇଁ ସକାଳ କାମ୍ କବାର୍ ସବୁ ସାରିଦେଲିନ। ସବୁ ସରିଗଲାନ, ଆଉ ଇହାଦେ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଆଉ ମୁଇଁ ନିକେ ମାଛ ଏଜକା ଆମେ ଆନିଛୁଁ ରୋହି ମାଛ୍, ବେଲେ ସେ ରୋହି ମାଛ୍ର ତରକାରୀ ଏଜକା ସେୟାର୍ କର୍ମି ଆପଣମାନଙ୍କୁ। ଆଉ ଥରେ ବି ସେୟାର୍ କରିଛେଁ, ଥରେ କି ଦୁଇ ଥର ସେୟାର୍ କରିଛେଁ, ଆଉ ଏଜକା ବି ସେୟାର୍ କର୍ମି। ଆଜ୍ ରୋହି ମାଛ୍ରଟା ସେୟାର୍ କର୍ମା। ଆଉ ସେଟା ତ କାଉ ମାଛ୍ର ମୁଇଁ ରେସିପି ସେୟାର୍ କରିଥିନି, ଏଜକା ରୋହି ମାଛ୍ର ରେସିପି ସେୟାର୍ କର୍ମି। ଆଉ ବାଦଲ୍ ପାଗ୍ ଥି ନିକେଁ ବହୁତ ଭଲ୍ ଲାଗ୍ସି। ମାଛ ମାଂସ ଟିକେ ହେଲେ ଭଲ୍ ଲାଗ୍ସି, ଭାତ୍ ଦୁଇ ବରସା ବି ଯାଏସି। ଆଉ ଏତକା ରାନ୍ଧ୍ମା ମାଛ ତରକାରୀ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ହେଇକି ଭିଜିଟ୍ କରିଛନ୍, ତାହାକୁ ବହୁତ ବହୁତ ସ୍ୱାଗତ, ଆଉ ପୁରୁଣା ମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବା, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମୂଲୁ ଲାଷ୍ଟ ତକ୍ ଦେଖିବେ ମୋର୍ ଭିଡ଼ିଓକେ, ପ୍ଲିଜ୍ ମୋର୍ ଭିଡ଼ିଓକେ ସେୟାର୍ କରୁନ୍ ଆଉ ଦେଖୁନ୍। ମତେ ବହୁତ ଖୁସି ଲାଗ୍ବା ଆଉ ଆପଣମାନଙ୍କର କମେଣ୍ଟ ପଢ଼ିକରି ବି ମତେ ବହୁତ ଭଲ୍ ଲାଗ୍ସି ଆଉ ଭିଡ଼ିଓ ବନାବାର୍କେ ବି ବହୁତ ଇଚ୍ଛା ଲାଗ୍ସି କମେଣ୍ଟ ଦେଖିକରି। ବେଲେ କେଁ ଚାଲୁନ୍ ଏଜକା ମାଛ। ଏଟା ଦେଖୁନ୍, ମାଛକେ ସବୁ ଏଟା ଭାଜି ଦଉଛେଁ। ହଲ୍ଦି ଟିକେ, ନୁନ୍ ଟିକେ ଦେଇ ଦେଇକରି ମ୍ୟାରିନେଟ୍ କରିଦେଇଥିଲି। ଆଉ ଢାପିକରି 5 ମିନିଟ୍ ରଖିଦେଲି। ଆଉ ଇହାଦେ ଏଟା ଛାନିଦେଲିନ ଦେଖୁନ୍ ସବୁ। ଆଉ ଇହାଦେ ଛାନି ସାରିଲା ପରେ ତେଲ୍ ସେ କଢ଼େଇ ଥିନି ଏଟା ତେଲ୍ ଟିକେ ଦେଇ ଦେଇଛେଁ। ଆଉ ସୁର୍ଷୋ ଦେଇଦେଲି ଦେଖୁନ୍, ଆଉ ମସଲା ବାଟିଥିଲି ଏଟା, ବାଟ୍ଲା ମସଲା ବହୁତ ଟେଷ୍ଟ ଲାଗ୍ସି। ସୁର୍ଷୋ, ଜିରା, ଲେସୁନ୍, ଅଦା ଆଉ ପିଆଜ୍ କରି ବାଟିଥିଲି ଦେଖୁନ୍। ଆଉ ଏଟା ହଲ୍ଦି ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଟିକେ ଦେଇ ଦଉଛେଁ। ଆଉ ଭଲ୍ କରି ଭାଜ୍ମା ମସଲାକେ। ମସଲାକେ ଯେତେ ଭଲ୍ କଷବେ ସେତ୍କି ଟେଷ୍ଟ ଲାଗ୍ସି। ଆଉ ରୋହି ମାଛ୍ର ତରକାରୀ ବହୁତ ଟେଷ୍ଟି ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା। ଦେଖୁନ୍, ଆମର୍ ମସଲାଟା ବହୁତ ସୁନ୍ଦର୍ ହେଇଗଲାନ। ଏହା ଦେଖୁନ୍, ପାତଲ୍ଘଣ୍ଟା ଏଟା ଦେଇଦେଲି। ଆଉ ନୁନ୍ ବି ଦେଇଦେମା, ସ୍ୱାଦ୍ ଅନୁସାରେ ନୁନ୍ ଦେଇଦେମା। ପାତଲ୍ଘଣ୍ଟା ନୁନ୍ ଦେଲେ କାଣା କି, ସବୁ ପାତଲ୍ଘଣ୍ଟା ବିଲି ଯାଏସି, ସେଥିର୍ ଲାଗି ନୁନ୍ ଟିକେ ଦେଇଦେବେ। ପାତଲ୍ଘଣ୍ଟା ଦେଲା ବେଲେ ସଫ୍ଟ ହେଇଯାଏସି। ଆଉ ଥାଲି ଗୁଟେ ଡାବି ଦେଲି ଦେଖୁନ୍। ଦେଖୁନ୍, ଆମର୍ ପାତଲ୍ଘଣ୍ଟା ବି ସବୁ ମିଶିଗଲାନ। ଦେଖୁନ୍, ଇହାଦେ ଆମର୍ ମସଲାଟା କେତେ ସୁନ୍ଦର୍ ହେଇଗଲାନ, ଭାଜି ହେଇଗଲାନ। ଆଉ ଏଥିନ୍ ଗରମ୍ ପାଏନ୍ ଦେଇଦେଇଛେଁ ଦେଖୁନ୍, ମସଲାଟା ହେଇଗଲା ପରେ ଗରମ୍ ପାଏନ୍, ଯେ ଯେତ୍କି ଝୁଲ୍ କରବେ ସେତ୍କି ହିସାବରେ ପାଏନ୍ ଦେବେ। ଆଉ ଇଟା ଟିକେ ଫୁଟିଗଲା ପରେ ତାପରେ ଆମେ ମାଛକେ ଦେମା। ଦେଖୁନ୍, ଥାଲି ଗୁଟେ ଡାବିଦେଲି। ଆଉ ଇହା ଦେଖୁନ୍, ଫୁଟିଗଲାନ, ଇହାଦେ ମାଛକେ ଦେଇଦେମା, ସବୁ ମାଛମାନକୁ ଦେଇଦେମା। ଆଉ ଫେର୍ ଘେ ଡାବିଦେମା ଟିକେ। ଆଉ 2-3 ମିନିଟ୍ ତକ୍ ଫୁଟବାର୍କେ ଛାଡ଼ିଦେମା। ଦେଖୁନ୍, ଇହାଦେ ଆମର୍ ମାଛ ତରକାରୀ ରେଡ଼ି ହେଇଗଲାନ ଦେଖୁନ୍। ଦେଖୁନ୍, କେତେ ସୁନ୍ଦର୍ ଦିଶଛେ। ଆଉ ଯଦି ମୋର୍ ରେସିପି ଭଲ୍ ଲାଗବା ବେଲେ ଲାଇକ୍, ସେୟାର୍, କମେଣ୍ଟ କରବ ଆର୍ ସବସ୍କ୍ରାଇବ୍ କରବାଟା ବିଲକୁଲ୍ ବି ନାଇଁ ଭୁଲବେ। ଦେଖୁନ୍, ଇଟା ଆମେ ଖେଇ ଖୁଆ ସାରଲୁ ଆଉ ଇଟା ସବୁ ଖୁରିଗିନାକେ ମାଜି ଦଉଛେଁ। ମାଜି ମୁଜା କରି ସବୁ ଧୁଇ କରି ଇଟା ଖଟେ ଟିକେ ଶୁଖେଇ ଦେମା ଖରାଥି, ଆଉ ତାପରେ ନେମା ଘରକେ। ସବୁ କାମ୍ କବାର୍ ସବୁ ସାରିଦେଲି। ଘର୍ ଦୁଆର୍ ବି ବନ୍ଧେଇ ଚତରେଇ ଦେଲି, ଆଉ ଇଟା ଖୁଲିକିନା ସବୁ ମାଜି ଦଉଛେଁ, ଦେଖୁନ୍। ଦେଖୁନ୍, ସବୁ ମାଜି ଦେଇ ସାରିଲିନ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ରନ୍ଧାବଢ଼ା କରି ସାରିଲି ଆଉ ଖାଇ ବି ସାରିଲୁନ, ଆରୁ ଖୁରିକିନା ବି ମାଜି ଆନିକରି ଥୁଇଦେଲିନ, ଆରୁ ଘର୍ ଦୁଆର୍ ବନ୍ଧେଇ ଚତରେଇ କରି ସବୁ ସଫା ରଫା କରିଦେଲି। ଆଉ ଯାଏସିଁ ଟିକେ ମୁଇଁ କଥା ହେଇଦେମି ବେଲି, ବେଲେ ମୋର୍ ଭିଡ଼ିଓ ଏଣ୍ଡ ନାଇଁ କରବାର୍ ତାଲି ବେଲେ ଏଣ୍ଡ କରିଦେମି ଯାଏସିଁ ବେଲି ଆଉ ଭାବିଲି। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗବା ବେଲେ ଲାଇକ୍, ସେୟାର୍, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ୍ ବି ନାଇଁ ଭୁଲବେ। ଆଉ ଇନ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ, ଆଉ ଗୁଟେ ଭିଡ଼ିଓରେ ଦେଖା ହେମା। ରହେଲି, ଜୁହାର୍, ବାଏ ବାଏ।